ଜୁହାର ସମସ୍ତଙ୍କେ। ଦେଖୁନ୍, ଇଟା ମୋର୍ ବହେନ୍ ର ବିହାର ତାର୍ ବ୍ଲଗ୍ ଷ୍ଟାର୍ଟ ହେଲା। ବହୁତ ଦିନ ମାନେ ବିହା ତ ସରିଗଲାନ, 15 ଦିନ ହେଇଗଲାନ, ବାକି ଟାଇମ୍ ନି ଲାଗି ମୁଇଁ ଆଉ ଭିଡିଓ ଛାଡ଼ି ନି ପାରୁଥିଲି। ହେଲେ ଇଟା ଏଖେନ୍ ଭିଡିଓ ଛାଡୁଛେଁ। ମାନେ ବିହାଘର୍ ଗୁଟେ ସରଲା ପରେ ଆଉ ଗୁଟେ, ଆଉ ଗୁଟେ ସରଲା ପରେ ଆଉ ଗୁଟେ, ମାନେ ଦିନେ ହିଁ ଟାଇମ୍ ନିନ। ତାନ ବିହାଘର୍ ର ଜାନୁଛ ତ, ବିହାଘର୍ ସରଲେ କେତେ କାମ୍ ହେସି ଯେ। ହେଥିର୍ ଲାଗି ତାର୍ ଇଟା ମେହେନ୍ଦି ଦିନକର୍ ଭିଡିଓ ଏ। ଫାର୍ଷ୍ଟ ମୁଇଁ ମେହେନ୍ଦି ଦିନକର୍ ବ୍ଲଗ୍ ଟା ଛାଡ଼ିଛେଁ। 1, 2, 3 କରି ସବୁ ଦିନଟା ଗୁଟେ ଗୁଟେ ଛାଡ଼ବି, ଦେଖବେ। ଏଟା ବାକି ଡେରି ହେଇଯାଉଛେ, ଗାଇ ଲାଗବେ। ଏଟା ମେହେନ୍ଦି ଦିନକର୍ ସକାଲ ବେଲା କ୍ୟାମେରା ବାଲା ଆସଲା, ଭିଡିଓ ମାନେ ଇଏ କରଲା, ତାନୁ ମେହେନ୍ଦି କଲୁ, ସଭେ ଟିକେ ନାଚା, ସଭେ ସମସ୍ତେ ନାଚଲେ, ଟିକେ ଟିକେ ମେହେନ୍ଦି ଲଗାଲେ, ଇଏ କଲେ, ତାନୁ ମେହେନ୍ଦି ସରିଗଲା। ସେଦି ମେହେନ୍ଦି କରୁଥିଲେ, ଆମର୍ ଘରର୍ ବିହା ତ, ତାନୁ ଇଟା ଆମେ ଇଟା ଖଜା ଲଡୁ ବନଉଥିନୁ। ଆସିଥିଲେ ଜଣେ ବନେଇକେ, ବାକି ସେ ଲଡୁ ବନାଲା ବେଲେ ପୁରା ସେଟା ନଚେଇ ଲାଗ୍ସି, ନି ନଚାଲେ, ଦେଖୁନ୍ ମୁଇଁ କେନ୍ତା ନଚଉଛେଁ, ନି ନଚାଲେ ସେଟା ବିଲି ଯିସି। ବେସନ୍ ର ଖଜା ଏ, ବୋଲେ ଏଟା ବେସନ୍ ର ଖଜା ବନାଲୁ। ସବୁଟା ବନଉଥିନୁ ଗୁଟେ ଗୁଟେ। ସେ ଦିନକର୍ ବେସନ୍ ର ଖଜା ବନାବାର୍ ଥିଲା। 3 ଦିନ ହେଲା ଏଟା ବନଉଥିନୁ ଆମେ, ସୋମବାର ଦିନୁ ବନାବାର୍ ମୂଲ୍ କରିଛୁଁ। ବାକି ଇଟା ମୁଇଁ ଛାଡ଼ିଛେଁ ମଙ୍ଗଳବାର ଦିନକର୍ ଭିଡିଓ ଏ। ମଙ୍ଗଳବାର ଦିନକର୍ ସଙ୍ଗୀତ ଥିଲା ଆମର୍, ତାନୁ ଏଟା ମଙ୍ଗଳବାର ଦିନକର୍ ସନ୍ଧ୍ୟା ବେଲା ଏଟା ଆଦେ ମାଇ କୁଣା ଆମର୍ ଭରସନ୍, ମାନେ ମାଇ କୁଣା ଗୁଟେ ଯିସି ଆମର୍ ଭୁଆସେନ୍ ସଙ୍ଗେ, ଯେନ୍ ଝିଅ ଯିବା ତାକେ ବିଦାଇ କଲା ବେଲେ ଆମର୍ ମାଇ କୁଣାଟା ମେନ୍ ଏ। ଇଟା କୁଣା ଗୁଟେ ଆମେ ଷ୍ଟିଲ୍ ଡ୍ରମ୍ ଥି ସେଟା ଭରିଛୁଁ, ସେ ବେସନ୍ ଖଜା ଯେନ୍ ବନେଇଥିଲୁ ସେଟା ଆମର୍ ମାଇ କୁଣା କହେସନ୍। 21ଟା ଯିସି ସୁପ୍ ଆକାରରେ ସେଟା, ବେଲେ ସେ ବେସନ୍ ର ଖଜା ଭରି କରି ଏଟା ଦେଖୁନ୍ ଜରି ଥି ଆମେ ବସେଇ କରି, ଲାଲ ଓଢ଼ୁନି ଉଢ଼େଇ କରି, ଭିଡୁ ତତେ ମୁଇଁ ନେମିରେ ଗୋରିଆ। ବିହାତେ ଭିଡିଓ ତ କରି ନି ହୁଏ, ଟିକେ ଟିକେ ମୁଇଁ ନେଇଛେଁ, ଯେନ୍ଟା ଟିକେ ଟିକେ ବି ନେଇଛେଁ ସେଟାନୁ ହିଁ ଦେଖଉଛେଁ। ଆଉ ଏଟା ଫଟୋ ଗୁରା ଖାଲି ମୁଇଁ ଛାଡ଼ି ଦେଇଛେଁ, ଫଟୋ ଗୁରା ହିଁ ଦେଖବେ, ଫଟୋ ସୁଟ୍ କରିଥିଲୁ ଏଟା। ଆଉ କେନ୍ତା ଆମର୍ ମ୍ୟାରେଜ୍ ହେଲା ଯେ ଦେଖବେ, ମାନେ କେନ୍ତା ବନେଇଛେଁ ଯେ କମେଣ୍ଟରେ କହେବେ। ମେହେନ୍ଦି ଦିନକର୍। ମେହେନ୍ଦି ଗୁରିଆର ମେହେନ୍ଦି, କାଲା କାଜଲ ସାଙ୍ଗେ ଲଗେଇଛୁ ଯେ ଲାଲ ବିନ୍ଦି, ହାୟ ରେ ଲାଲ ବିନ୍ଦି। ମେହେନ୍ଦି ହାୟ ତୋର ମେହେନ୍ଦି, ମେହେନ୍ଦି ଗୁରିଆର ମେହେନ୍ଦି, କାଲା କାଜଲ ସାଙ୍ଗେ ଲଗେଇଛୁ ଯେ ଲାଲ ବିନ୍ଦି, ହାୟ ରେ ଲାଲ ବିନ୍ଦି। ରଖିନେତି ତତେ ଦିଲନୁ ଶେହଜାଦି ବନେଇ କରି, ରଖିନେତି ତତେ।